ସୁନ୍ଦର ମୋର ବର, ମୋର ସବୁ କିଛି। ଦେଖ, କାଁ କରବ, ମୁଇଁ ଟିକେ କେନ୍ତା ହେଇଯାଇଛେଁ ଯେ, ସେ ବାଉଁଶ ବତାର ଅଛନ୍, ଚଲେଇ ଦେସି ମୁଇଁ ଫେର୍ ବି, କିଛି ନାଇଁ। ଆଉ ଗୁଟେ କଥା ଶୁନ, ତାକର ପକେଟ ଥି ପୁରା ବଢ଼ିଆ ଜିନିଷଟେ ଅଛେ ନା ଗୋ? କାଇଁ ଯେ ଟିକେ ଦେଖୁନ, ଦେଖ ଗୋ। କିଛି ନି ନ। ଏ, କିଛି ନି ନ, ନି ନ, ନି ନ, ନି ନ। ଦିଅ। ଏଇ ସବୁ ବ୍ଲଗ ନି ଦେଖୁଛେ। ଦେଖାସନ୍ ଗୋ, ଦେଖାସନ୍। ଦେଖ, ଇଟା ମୋର୍ ବର୍ ପିନ୍ଧସନ୍, ଇଟା ପୁରା ବ୍ରାଣ୍ଡେଡ ବାଲା ନା ଗୋ। ହେଁ? ଯେ ହେନ ବତାବାର ଜରୁରୀ ହେ? ଆରେ, ସବୁ ବତାସନ୍, ବ୍ଲଗ ଏ ପୁରା। ନାଇଁ ବୁଝ ଯେ। ହେଲେ ଦେଖ, ଇଟା ବ୍ରାଣ୍ଡ ଆଏ କି ନୁହେଁ କହ ତ? ମୋର୍ ବର୍ କେ କାଣା ଭାବଲ? ଇଆଡ଼େ ଇଟା ସେଟା ପିସନ୍ କହୁଛ କାଏଁ? ନାଇଁ। No, no, no. ଆଇବି ନୁହେଁ ଦେ। ଆଇବି ନୁହେଁ? ହଁ। ଆଇବି ଆଏ। ଆଇବି ପିସନ୍ ମୋର୍ ବର୍। ଦେଖଲ ତ, ଦେଖଲେ କାଣା ପିସନ୍ ଯେ ମୋର୍ ବର୍। ସେ ଛାଡ଼ ସେ କଥା। ଆଉ ଗୁଟେ କଥା ଶୁନ। ଆଜ୍ ବହୁତ ଖୁସ୍ ଲାଗୁଛେ। କାଏଁ ଯେ କହ ତ? ମୋର୍ ବହେନ୍ ଆସୁଛେ ନା ଆଜକା। ନା ଗୋ? ମୋର୍ ଶାଲୀ। ହଁ। ଏ, ତମେ ବି ଖୁସ୍ ଅଛ? ଆଜି ମୋର୍ ଶାଲୀ ଆଏ। ଯେ ଶୁନ ତ, ଦେଖ, ମୋର୍ ବହେନ୍ ଆଉଛେ ଆଜକା, ହେଲା? ତ ତମେ ଦୁକାନ ଟିକେ ଯ। ସାମାନ ଏଠି ଲିଷ୍ଟ ଦେଖ, ଲିଷ୍ଟ ଦେଇଛେ, ହେଲା? ହଁ, ଲିଷ୍ଟ ଅଛେ, ସବୁ ସାମାନ ଧରି କରି ଆସବ। ବୁଝଲ? ହଁ। ହଁ, ଯା। ଠିକ୍ ଅଛି। ମୋର୍ ବାହାରଟା ଦେଖି ପାରୁଥିବେ, ଇଟା ଆମର୍ ଖପର ଘରେ। ଆଉ ଇଟା ଦେଖି ପାରୁଥିବେ, ଇନେ ପାରା ମାନେ ହଗସନ୍, ମୁତସନ୍, ସବୁ କରସନ୍, ଇନେ ଛୁଆ ପୁତା ବି କରସନ୍। ମାନେ ଇନେ ପାରା ମାନେ ରହେସନ୍, ଇଟା ଆମର୍ ପାରା ମାନଙ୍କର ଜାଗା। ଆଉ ଆପଣ ମାନଙ୍କୁ ବି ଦେଖଉଛେ ଆମର୍ ସିଲ୍ ଲୋଢ଼ା, ଯେନ୍ତିକି ଆମେ ମସଲା ବାଟସୁଁ, ଯେନ୍ତିକି ଆମେ ଚଟନି ଫଟନି ସବୁ ବାଟସୁଁ, ଦେଖି ପାରୁଥିବେ ଇଟା। ଏ ମୋର୍ ସୁନ୍ଦରୀ ବହୁ, ଏ ମୋର୍ ବହୁ ଗୋ ବହୁ, ମୋର୍ ସୁନ୍ଦରୀ ବହୁ, କଥା ତାଲା ଅଛେ, ତାଲା, ଏକ୍ସଟ୍ରା ତାଲା ଗୁଟେ ଲଗା ହେଇଛେ, ତାଲା ଚାବି, ହେଟା କି ଯେନ୍ ଚୋର୍ ଆସଲେ ବି ଆରାମ ସେ ଯାଇକରି ଖୁଲି ଖୁଲା କରି ସବୁ ସାମାନ ନେଇ ବି ପାରବେ। ଫୁଲ୍ ସୁବିଧା ଅଛେ ଘରେ କା। ଆଉ କବାଟ ଦେଖି ପାରୁଥିବେ, କବାଟ ଥି ତ ହେନ୍ତି ବି ଢୁକି ପଡୁଛେ। ଓଃ, ଖାଲି ମୋର୍ କନିଆ ବ୍ଲଗ ଥି ବାଉରି ଆ କହୁଥିଲି କାନ। ବହୁ ବି ବାଉରି ଅ। ଦୁନିଆ ଥି ଖାଲି ଇଟା ଚାଲିଛେ ମେତାଲ ଲାଗୁଛି। ତୁମକେ ଆଉ ଜଲ୍ଦି ଦେଖଉଛେଁ। ଦେଖ, ଇଟା ଦେଖି ପାରୁଥିବ, ଇଟା ଆମର୍ ସୁନ୍ଦର ଦିଅର, ଆଉ କେତେ ମଜା ଶାଢ଼ୀ ବି ପିନ୍ଧିଛନ୍ ଆଜକେ, ତାକର୍ ବାଲ୍ ବି କେତେ ସୁନ୍ଦର ଦିଖୁଛେ, ଗମଛା ଗୁଟେ ବି ନେଇ କରି ଆସିଛନ୍, ସେଟା ପୁରା ଖଣ୍ଡ ନୂଆ ବାଲା ଗମଛା ଏ। ଦେଖୁଛ, ମୋର୍ ଦିଅର କେତେ ହେଭି ହେଭି ଗମଛା ଗୁରା ଧରି ଧରି ବୁଲୁଛନ୍, ସମ୍ବଲପୁରୀ କୁର୍ତ୍ତା ମାରି କରି ବୁଲୁଛନ୍। ବହୁ। ଦେଖି ପାରୁଥିବେ ଆପଣ ମାନେ। ବହୁତ ଖାଲି ତମେ ବ୍ଲଗ ବ୍ଲଗ ଥି ଘାଣ୍ଟି ହେଲ। ଆମର୍ ଘରକେ ଆସିଛନ୍, ଏ ବହୁ। ବୁଲି ଆସିଛନ୍, ମତେ ବହୁତ ଦଦା କାଇଁ ଗଲା? ତମର ଦଦା, ତମେ ଆଜକେ ବହୁତ ବହୁତ। ଏ, ଇ ବହୁ ଏ ବହୁ। ଆଲୋ, ସେ ଉଧାର ନେଇଥିଲି ପଇସାଟା ଧର, ଦଦାକେ ଦେଇଦେବ, ଧର। ଆପଣ ମାନେ ଦେଖି ପାରୁଥିବେ ଏଇଟା ପଇସା। ତ ଚାଲ, ଆପଣ ମାନକେ ମୁଇଁ ଦେଖଉଛେଁ ଆଗଦି ଆମର ଗେଟ୍ କେନ୍ତା ଅଛି। କାଁ ହେଲା ବୋ? ପଇସା ବୋ। ପଇସା, କାଁ ଥି ପଇସା? ତ ଉଧାର ନେଇଥିଲୁ ପଇସା, ସାମାନ ଯେ। ହେଲା, ଦେଲି କାଁ ଯେ ବୋ? କେବେ ଦେଲୁ ବୋ? ଦେଇଛେଁ ବୋ, ସେଦିନ ତମର ଘରେ ନେଇ ଦେଇଥିଲି। ପଇସା ଦେଇକରି ଆଇଛେଁ। କେବେ ଦେଲୁ କି ବୋ? କଥା ନି ଲାଗବୁ। କାଣା କଥା ନି ଲାଗବୁ? ଗାଇସ୍, ଦେଖ କେତେ ବଢ଼ିଆ କଥା ଲାଗୁଛନ୍। ତ ଟିକେ ତମକୁ ମାନକୁ ଚାଲ ଟିକେ ଦେଖାମି କେତେ କାଣା କଥା ଲାଗୁଛନ୍। ଦେଖି ପାରୁଥିବ ଗାଇସ୍, ମୋର୍ ଦିଅର ଆଉ ମୋର୍ ଭାଇ କେତେ ମସ୍ତ କଥାବାର୍ତ୍ତା ଲାଗୁଛନ୍। ଚାଲ ତାଙ୍କୁ ଦେଖଉଛେଁ ଆଉ କଥାବାର୍ତ୍ତା ଟିକେ ଲାଗୁଛନ୍। କାଣା ଯେ ପିଟୁଛ ତମେ କହ ତ? ପଇସା ଦେବା ପଇସା। ଉଧାର ପଇସା। ଦେଇଛେଁ ବୋ, ପଇସା ଦେଇଛେଁ। କେଭେ ଦେଇଛୁ ବୋ? ତୋର କନିଆକେ ଦେଇକରି ଯାଇଛେଁ। ମତେ? ମୋର୍ କନିଆକେ ଦେଇ ମତେ ନି କହେତା। ଏ ବୋ, ପଇସା ଦେଇଛେଁ କି ନି କହ ତ? ମତେ କେତେବେଲେ ଦେଲ? ମୁଇଁ ପୁରା ତମର ହାତେ ଦେଇ ଧରେଇଛେଁ ପଇସା ଆଉ ଦଦାକେ ଦେଇଦେବ କହିଛେଁ। ଶୁନ ତ, ସେ ଯେନ୍ ତମକୁ ପଇସା ଦେଇଥିଲି ଦେବାର୍ ଲାଗି, ହେ ପଇସାର କଥା କହୁଛ କେଁ? ହଁ, ହେ ପଇସା ଦେଇଛେଁ ମୁଇଁ, କସମ ସେ ଦେଇଛେଁ ରେ। ଆଉ କେନ୍ତା କହୁଛନ୍ ଦେଖ ତ। କାଣା କହୁଛ? ମୋର୍ ବର୍ କିନି କସମ ଖାଇଛେ ବୋଲେ ପଇସା ଦେଇଛେ ସେ, ତମେ ସୋର୍ କର ପହଲା। ପଇସା ଦେଇଛ, କେଭେ ଦେଲ ଗୋ ପଇସା? କେନ୍ତା ନି ଦେଇ ଗୋ ବହୁ, ଆର ମାସର 15 ତାରିଖ ରବିବାର ଦିନ ପଇସା ନି ଦେଇ ତମନିକେ? କେଭେ ନି କେଭେ ଆସିଛନ୍, ଆଉ ପଇସା ଦେଇଛେଁ ବୋଲି କହୁଛନ୍। ଧଇନ ଗୋ ମା, କେତେ ମେତେ ପିଇସନ୍ ଯେ ହୋସ୍ ଗୋସ୍ ନି ଥାଇ ଇମାନକର୍। କାକେ ମତୁଆଲ କହୁଛ ବହୁ? ହେ ମତୁଆଲ କେ ପଛେ ପାରି ହେବା, ଆଉ ତମର ଇ ବ୍ଲକ ବାଲିକରାକେ ପାରି ନି ହୁଏ, ହେଁ? ବହୁ, ହେଦିନ ତ ବ୍ଲଗ ବନଉଥିଲ, ଚେକ୍ କର ତ, ତମର ମୋବାଇଲ ଚେକ୍ କର, ଭିଡିଓ ବହର ଦେଇଛେ କି ନି ଦେଇ ଦେଖମା। ଆରେ ସେ ଉଧାର ନେଇଥିଲି ପଇସାଟା ଧର, ଦଦାକେ ଦେଇଦେବ, ଧର। ଆପଣ ମାନେ ଦେଖିପାରୁଥିବେ ଏଇଟା ପଇସା ଦେଇଛନ୍ ଗୋ। ଦେଖଲ ତ, ଆମେ ଯେନ୍ତା ଉଧାରି ଖାଏସୁଁ, ହେନ୍ତା ପଇସା ଦେସୁଁ। ନା ଗୋ। ହଇ ରେ ମୋର୍ ବ୍ଲଗ ବାଉରି। ବ୍ଲଗ ବାଉରି କହୁଛ, ହେ ବ୍ଲଗ ତମକୁ ଆଜ୍ ବଚେଇ ଦେଲା କି ନି? ମୋର୍ ସତେ। ଓ ଭାଇ, ଭୁଲ ହେଇଗଲା ଗା, କାଁ କରବି କହ? ନି ଜାନି ଗା, ପଇସା ଦେଇଥିଲୁ ଯେ। କାଣା, ଆମେ କାଁ ଉଧାର ଖାଉଛୁ କାଁ ଭାବୁଛୁ ତୋର ମନେ, ହେଁ? ଏ ମେହେତାବ, ହେଁ? 70,000 କେବେ ଦବୁ?